ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ଲିନା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ ଲିନାସ୍ କିଚେନ୍‌ରେ ବହୁତ ବଢ଼ିଆ ରେସିପିଟେ ଆନିଛେ, ଯେନ୍ଟା କି ଆପଣ ରୁଟି, ପୁରୀ, ପରଟା, ଲୁଚି ଯେନ୍ଥି ବି ଖାଇଲେ ବି ଆପଣଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ସ୍ପେସିଆଲି ଆପଣଙ୍କୁ ପୁରୀ ଅବା ପରଟାରେ ଖାଇବେ, ଦେଖିବେ ବହୁତ ହିଁ ଟେଷ୍ଟି ଲାଗ୍ବା। ସେଟା ହଉଛେ ଆଳୁ ଟମାଟର ଖଟା। ଆପଣ ତ ଖଟା ଜାଣିଥିବେ, ଟମାଟର ଖଟା, ଭେଣ୍ଡି ଖଟା, ଲେକିନ୍ ଆଜି ମୁଇଁ ଗୁଟେ ୟୁନିକ୍ ଖଟା ଆନିଛେ, ଯେନ୍ଟା କି ସିଝା ଆଳୁରେ ପଡ଼ିଥିବା ଟମାଟର ଖଟା। ସେଥିଲାଗି ଦେଖୁନ୍, ମୁଇଁ ଫ୍ରେଶ୍ ଲାଲ୍ ଟମାଟର ନେଇଯାଇଛେ, କଞ୍ଚା ଲଙ୍କା ନେଇଯାଇଛେ ଆଉ ଶୁଖା ମର୍ଚ ଟିକେ ନେଇଯାଇଛେ। ଦେଖୁନ୍, ଆମେ ଟମାଟରକେ ବଢ଼ିଆ ସେ ଛୋଟ୍ ଛୋଟ୍ କରି, ଲମ୍ବା ଲମ୍ବା କରି ବଢ଼ିଆ ସେ କାଟ୍ମା, ଯେନ୍ତା କି ସେଟା ବହୁତ ଜଲ୍ଦି ସିଝିଯିବା। ତାପରେ ଦେଖୁନ୍, ଆମେ ଗୁଟେ କଢ଼େଇଟେ ବଡ଼ଟେ ଜାଗା ମୁଇଁ ନେଇଛେ। ଦେଖୁନ୍, ସେଥିରେ ମୁଇଁ କାଁ କଲି, ଆପଣ ଯେତେବେଲେ ବି ଯେକୌଣସି ଖଟା ରେସିପି କରବେ, ଆପଣ ସୋରିଷ ତେଲରେ କରବେ। ସୋରିଷ ତେଲର ରେସିପି ବହୁତ ହିଁ ଟେଷ୍ଟି ଲାଗ୍ସି। ଦେଖୁନ୍, ମୁଇଁ ପାଖାପାଖି 2 ଚାମଚ ମୁଇଁ ସୋରିଷ ତେଲ ଦେଇଦେଲି। ସେ ସୋରିଷ ତେଲକେ ମୁଇଁ ବହୁତ ବଢ଼ିଆ ସେ ଗରମ କରିଦେଲି। ଆପଣ ସୋରିଷ ତେଲ ଯଦି ଗରମ ନାଇଁ କରବେ, ତାହେଲେ ଟିକେ କଞ୍ଚା ସ୍ମେଲ୍ ଆଏସି, ଯେନ୍ଟା କି ଭଲ୍ ନି ଲାଗେ। ତାପରେ ଦେଖୁନ୍, ମୁଇଁ ପାଖାପାଖି 1 ଚାମଚ ମୁଇଁ ସୋରିଷ ଦେଇଦେଲି। ଖଟା ମାତ୍ରକେ ଆପଣ ସୋରିଷ କିମ୍ବା ପଞ୍ଚ ଫୁଟଣ ଦେବେ, ତା ବାସ୍ନାଟା ବହୁତ ବଢ଼ିଆ ଆଏସି। ମୋ ପାଖେ ପଞ୍ଚ ଫୁଟଣ ନଥାଇ, ସେଥିଲାଗି ମୁଇଁ ସୋରିଷ ଦେଲି। ତାପରେ ଦେଖୁନ୍, ଶୁଖା ଲଙ୍କା ଗୁଟେକେ ଦୁଇ ଫାଲ କରିକିନା ଦେଇଦେଲି। ଆଉ ଯେନ୍ ଟମାଟରକେ ଆମେ ଲମ୍ବା ଲମ୍ବା କରି କାଟିଥିଲା, ଟମାଟରକେ ବି ମୁଇଁ ଦେଇଦେଲି। ଆପଣ ପୁରା ଟମାଟର ଖଟା ଯେନ୍ତା ବନାସନ୍, ପୁରା ହେନ୍ତା ବନାବେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ସି ରେସିପିଟା ଆଉ ଖାଇବାର୍କେ ବି ବହୁତ ଟେଷ୍ଟି। ଆପଣଙ୍କୁ ଯଦି ସବୁଦିନେ ମସଲା ତରକାରୀ ଖାଇ ଖାଇ ଆପଣଙ୍କୁ ଯଦି ବୋର୍ ଲାଗିଯାଉଛେ, ତ ଆପଣ ନିଶ୍ଚୟ ଖଟା ତିଆରି କରିକିନା ଖାଇବେ। ଆଉ ଛୋଟ ଛୁଆମାନଙ୍କୁ ବି ଆପଣ ପୁରୀ ଅବା ରୁଟି କିମ୍ବା ପରଟାରେ ଦେବେ, ସେମାନେ ବି ଖୁସି ଖୁସି ଖାଇବେ। ଦେଖୁନ୍, ତାପରେ ସେଥିରେ ମୁଇଁ କାଁ କଲି, ଟିକେ କଞ୍ଚା ଲଙ୍କା ଦେଇଦେଲି। ଆମେ ସବୁଥିରେ ବଢ଼ିଆ ସେ ତାକେ ଟିକେ ସିଝେଇ ଦେମା। ଆଉ ଆକୁ ଜଲ୍ଦି ସିଝାବାର୍ ହେଲେ ଟିକେ ସ୍ୱାଦ ଅନୁସାରେ ଆମେ ଲୁଣ ଦେଇଦେମା। ଆପଣ ମନେ ରଖିଥାଉନ୍, ଆପଣ ଯଦି ଟମାଟରକେ ବେଶୀ ଜଲ୍ଦି ସିଝାବାର୍କେ ଚାହୁଁଛନ୍, ଶୀଘ୍ର ବନାବାର୍କେ ଚାହୁଁଛନ୍, ତାହେଲେ ଆପଣ ଯେତେବେଲେ ଟମାଟରକେ ସନ୍ତୁଳୁଥିବେ, ସେତେବେଲେ ହିଁ ଆପଣ ସ୍ୱାଦ ଅନୁସାରେ ଲୁଣକେ ଦେଇଦେବେ। ତାପରେ ଦେଖୁନ୍, ଇନ ମୁଇଁ ଟିକେ ହଳଦୀ ଗୁଣ୍ଡ ଦେଇଦେଲି। ତାପରେ ଦେଖୁନ୍, ଟିକେ 1 ଚାମଚ ମୁଇଁ କଶ୍ମୀରୀ ଲାଲ୍ ମର୍ଚ ଗୁଣ୍ଡ ଦେଇଦେଲି। ଆମେ ସବୁଟାକେ ବଢ଼ିଆ ସେ ପୁରା ସନ୍ଥଲି ଦେମା। ଆମେ ତାକେ ଢାପି ଢାପି ସନ୍ଥଲି ଦେମା ବେଲେ ଦେଖିବେ, ଟମାଟରଟା ବି ବଢ଼ିଆ ସେ ସିଝିଯିବା। ଦେଖୁନ୍, ଏଟା ଖରା ମାସ ଟମାଟର, ହେଥିଲାଗି ଟିକେ ସିଝବାର୍କେ ଟିକେ ସମୟ ଲାଗ୍ସି, ବାକି ଆପଣ ଯଦି ତାକେ ଢାପି ଦେବେ ବେଲେ ସେଟା ଶୀଘ୍ର ସିଝିଯିବା। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଖଟାରେ। ଆମେ ଯେତେବେଲେ କଶ୍ମୀରୀ ଲାଲ୍ ମର୍ଚ ଗୁଣ୍ଡ ଦେଇଦେଲି, ଟମାଟର ତ ଲାଲ୍ ଥିଲା, ସେଟା ଆଉ ସୁନ୍ଦର କଲର୍ଟେ ଆସ୍ଲା। ଦେଖୁନ୍, ଆମେ ତା ଢାପି ଢାପି ଯଦି ଖଟା ରେଡ଼ି କର୍ମା, ସେଟା ଜଲ୍ଦି ସିଝିଯିବା। ଦେଖୁନ୍, ମୋର୍ କେତେ ପରିମାଣରେ ମୋର୍ ଟମାଟରଟା ସିଝିଗଲାନ। ଇ ଖଟାଟା ଖାଇବାର୍କେ ବହୁତ ହି ଟେଷ୍ଟି ଲାଗ୍ସି। ଆପଣଙ୍କୁ ଯଦି କିଛି ବି ଆପଣଙ୍କ ଘରେ ପନିପରିବା ନାଇଁ ଥିବା, ଆପଣଙ୍କ ଘରେ ଯଦି ଆଳୁ ଆଉ ଟମାଟର ଅଛି, ଆପଣ ଇ ଖଟା ନିଶ୍ଚୟ ବନାବେ ଆଉ ଖାଇବେ। ଦେଖିବେ, ଆପଣଙ୍କୁ କୌଣସି ତରକାରୀ ଭଜାର ଆବଶ୍ୟକତା ନାଇଁ ପଡ଼େ। ଦେଖୁନ୍, ବଢ଼ିଆ ସେ ମୋର୍ ଟମାଟରଟା ସିଝିଗଲା। କେତେ ବଢ଼ିଆ ସେ ମୋର୍ ଟମାଟର ସିଝିଯାଇଛେ। ଆପଣ ଏନ୍ତା ଢାପି ଢାପି କରବେ ଆଉ ଆଗରୁ ହିଁ ଟମାଟର ସନ୍ଥିଲା ବେଲେ ଆପଣ ଯଦି ଲୁଣ ଦେଇଦେବେ, ଟମାଟରଟା ବହୁତ ଜଲ୍ଦି ସିଝିଯିବା। ଦେଖୁନ୍, କେତେ ବଢ଼ିଆ ସେ ଟମାଟରଟା ସିଝିଗଲା। ତାପରେ ଇନୁ ଆମେ କାଁ କର୍ମା, ମୁଇଁ ଆଗରୁ ହିଁ ଦୁଇଟା ଆଳୁକେ ସିଝେଇକିନା ମୁଇଁ ରଖିଦେଇଥିଲି। ଆଳୁ ସିଝାଟା, ଆପଣ ଆଳୁ ସିଝାକେ ହିଁ ଏଥିରେ ଦେବେ। ଆଳୁର ଚୋପା ଛଡ଼େଇ ଦେଲି, ଆଳୁକେ ମୁଇଁ ଟିକେ ଚଟକି ଦେଲି। ଆପଣ ବେଶୀ ବଡ଼ ବଡ଼ କରି ଆଳୁକେ ନାଇଁ ରଖିବେ, ଟିକେ ଚଟକି ଦେବେ, ବାକି ସିଝା ଆଳୁ ହିଁ ଦେବେ। ଦେଖୁନ୍, ମୁଇଁ ସିଝା ଆଳୁ ଦୁଇଟା ହାତରେ ଚଟକି ଦେଲି, ଆଉ ସେହି ଟମାଟର ଯେନ୍ ଆମେ ସନ୍ଥଲି ଥିଲା, ସେ ତାର୍ ସାଙ୍ଗେ ଆମେ ମିଶେଇ ଦେମା। ଆପଣ ନିଶ୍ଚୟ ଥରେ ଏନ୍ତା କିନା କରବେ, ଦେଖିବେ ଆପଣଙ୍କୁ ଖାଇବାର୍କେ ବି ବହୁତ ଟେଷ୍ଟି ଲାଗ୍ବା। ଆପଣଙ୍କ ଘରର ସବୁ ମେମ୍ବର ବି ଖାଇବାର୍କେ ବହୁତ ପସନ୍ଦ କରବେ। ଛୋଟରୁ ବଡ଼ ସମସ୍ତଙ୍କୁ ଏଇ ରେସିପିଟା ନିଶ୍ଚୟ ଭଲ୍ ଲାଗ୍ବା। ଆଉ ସେଥିରେ ଫିର୍ ଟମାଟର ଖଟା ଖଟା ଆଉ ଛୁଆମାନଙ୍କର୍ ଲାଗି ଆଳୁ ଦୁହିଥର ମିକ୍ସରେ ମୁଇଁ ବନେଇଛେଁ ଆଳୁ ଟମାଟର ଖଟା। ଦେଖୁନ୍, ବହୁତ ବଢ଼ିଆ ସେ ମୋର୍ ଟମାଟର ବି ସିଝି ଯାଇଥିଲା, ଆଳୁଟା ବି ଟମାଟର ସାଙ୍ଗେ କେତେ ବଢ଼ିଆ ସେ ଦେଖୁନ୍ ମିଶିଗଲା। ସବୁଟାକେ ଆମେ ବଢ଼ିଆ ସେ ପାଖାପାଖି 2ରୁ 4 ମିନିଟ୍ ତକ୍ ବଢ଼ିଆ ସେ ସନ୍ଥଲି ଦେମା। ଆଉ ତାପରେ ସେଟା ଯେତେବେଲେ ସନ୍ଥଲି ହେଇଯିବା, ସେଥିରେ ଆମେ ପାଣି ଦେଇକିନା ତାହାକେ ଫୁଟେଇ ଦେମା। ଆମେ ଯେନ୍ତା ନର୍ମାଲ୍ ଖଟା ବନାସୁଁ, ଆମେ ପୁରା ହେନ୍ତା ହିଁ ବନାବା। ଏଥିରେ ଏତେ ପାର୍ଥକ୍ୟ ଯେ ନର୍ମାଲ୍ ଖଟା କେବଳ ଟମାଟରରେ ବନେଇଥିସି, ଆଉ ଇ ଖଟାରେ ଆପଣ ଟିକେ ଆଳୁ ପକାବେ। ଦେଖୁନ୍, ବହୁତ ହିଁ ଭଲ୍ ଲାଗ୍ସି ସିଝା ଆଳୁ ଟମାଟର ଖଟା। ତାପରେ ଦେଖୁନ୍, ମୁଇଁ ମୋର୍ ଫ୍ୟାମିଲି ମେମ୍ବରର କ୍ୱାଣ୍ଟିଟିକେ ଦେଖିକିନା, ଆମ ଘରର ମୁଇଁ ମେମ୍ବରର ଦେଖିକିନା ମୁଇଁ ସେ ହିସାବେ ପାଣି ଦେଇଛେଁ। ଆଉ ଏଇଟା ଟିକେ ଝୋଳ କରବେ, କାଁ ଯେ ଆମକୁ ଖଟା ହିସାବେ ହିଁ ପୁରୀ ରୁଟିରେ ଖାଏମା ବୋଲି ଏଇଟା ଖଟା କର୍ମା। ତେଣୁକିନା ଏଟାକେ ବେଶୀ ବହଳିଆ କଲେ ଏଟା ଟେଷ୍ଟ ନାଇଁ ଲାଗି। ଦେଖୁନ୍, ମୁଇଁ ପାଣି ଦେଇକିନା ତାହାକେ ବଢ଼ିଆ ସେ ଫୁଟେଇଦେଲି। ମୋର୍ ଖଟାଟା ପୁରା ଦେଖୁନ୍, ଇହାଦେ ଫୁଟିଗଲେ ପୁରା ରେଡ଼ି ହେଇଯିବା। ଦେଖୁନ୍, ମତେ ଟିକେ ବହଳିଆ ଲାଗଲା, ମୁଇଁ ସେଥିଲାଗି ଆଉ ଟିକେ ପାଣି ଦେଇଦେଲି। ଆପଣ ମନେ ରଖିଥିବେ, ତାକେ ବହଳିଆ ନି କରବେ, ତାକେ ଝୋଳ ଟାଇପ୍‌ର ହିଁ କରବେ, ଯେ ଆପଣଙ୍କୁ ଖାଇବାର୍‌କେ ରୁଟି ପରଟାରେ ବି ସହଜ ଲାଗ୍‌ବା। ଦେଖୁନ୍, ମୋର୍ ଟମାଟର ଖଟାଟା ବଢ଼ିଆ ଦିଶୁଛେ, କେତେ ସୁନ୍ଦର ଲାଗୁଛେ। ଆପଣ ନିଶ୍ଚୟ ଘରେ ଏନ୍ତା କିନା ବନାବେ, ଏଥିରେ କୌଣସି ମସଲା ଆଉ କିଛି ବି ନାଇଁ ଦେବେ। ତାପରେ ଦେଖୁନ୍, ମୁଇଁ ଫ୍ରେଶ୍ ଧନିଆ ପତ୍ର ତାର୍ ଉପରେ ଦେଇଦେଲି। ମୋର୍ ଟମାଟର ଖଟାଟା ପୁରା କମ୍ପ୍ଲିଟ୍ ହେଇଗଲା। ତାହାକେ ଆପଣ କାଁ କରବେ, ଟିକେ ଭଲସେ ଚାରିଆଡ଼ୁ ଫୁଟେଇ ଦେବେ, ନା ତ ସେଟା ପୁରା ପାଣିଆ ପାଣିଆ ଲାଗ୍‌ବା। ଆଉ ଯେତେ ଫୁଟବା ଖଟାଟା ସେତେ ହିଁ ଟେଷ୍ଟ ଲାଗ୍‌ସି। ଦେଖୁନ୍, ଧନିଆ ପତ୍ର ଦେଇ ସାରିଲା ପରେ ଧନିଆ ପତ୍ରକେ ବି ଖଟା ସାଙ୍ଗେ ପୁରା ମିକ୍ସ କରିଦେମା। ସବୁଆଡ଼ୁ ତାହାକେ ବଢ଼ିଆ ସେ ସନ୍ଥଲି ଦେମା। ଆଉ ଖଟାକେ ଟିକେ ପାଖାପାଖି 2ରୁ 4 ମିନିଟ୍ ବଢ଼ିଆ ସେ ଫୁଟେଇ ଦେମା। ଦେଖୁନ୍, ଖଟାଟା ମୋର୍ କେତେ ବଢ଼ିଆ ଦିଶୁଛେ, ପୁରା ରେଡ଼ି ହେଇଗଲା। ଆପଣ ଇତାକେ ଗରମ ଭାତ, ରୁଟି, ପରଟା, ପୁରୀ, ଲୁଚି, ଆପଣ ଯେନ୍ଥି ଖାଇଲେ ବି ଆପଣଙ୍କୁ ବହୁତ ହିଁ ଭଲ୍ ଲାଗ୍‌ବା। ଆପଣଙ୍କୁ ଯଦି ରେସିପି ଭଲ୍ ଲାଗଲା, ପ୍ଲିଜ୍ ମତେ କମେଣ୍ଟ କରବେ ଆଉ